କେନ୍ତା ଅଛ ସଭେ? ଆଶା କରୁଛେଁ ସବ୍ ଭଲ୍‌ରେ ଥିବ, ଆଉ ମୁଇଁ ବି ଭଲ୍‌ରେ ଅଛେଁ। ଫେର୍ ଗୁଟେ ନୂଆ ଭିଡିଓ ନେଇକଲା ପଲେଇ ଆଇଲି ବହୁତ ଦିନ ବାଦ୍। ଆଜିର୍ ଭିଡିଓରେ ଆମର୍ ବାର୍‌ରେ କାଁ କାଣା ଯୋଗେଇଛୁଁ, ସେ ସବୁକେ ଦେଖମା। ଚାଲ, ଠିକ୍ ଅଛେ, ବ୍ୟାକ୍ କ୍ୟାମେରାରେ ଦେଖଉଛେଁ ଆମର୍ ବାର୍‌ରେ କାଁ କାଣା ଯୋଗେଇଛୁଁ ଯେ। ଇଟା ଦେଖ, ଆଲୁ ଯୋଗେଇଛୁଁ। ଆଲୁ କୁଡ଼ଲା ବାଦ୍ ଗୁଟେ ପାଏନ୍ ଇଟା ଦେଇଛୁଁ, ଗୁଟେ ପାଏନ୍‌ରେ ଏତେ ବଢ଼ିଆଁ ହେଇଛେ। ଇଟା ପାହାଡ଼ି ଆଲୁ ଏ। ବସ୍ତେ ଆନିଥିଲି ଯେ ଇନେ ଅଧା ଦେଇଛୁଁ, ଆଉ ସେ ଫାଲ୍ ଦି ହେଟା ମାଖନ୍ ଟିକେ ଦେଇଥିଲୁଁ ଯେ ଅଧା ନିଆ କରି। ଆଉ ଇ ଫାଲ୍ ଦି ଇଟା ମାଖନ୍ ଟିକେ ଦେଇଛୁଁ। ଆଉ ଇଦି କାକେଟ୍ ଟିକେ ଦେଇଛୁଁ, ଇଟା ବି ହଉଛେ। ଆଗ୍ ଦି ଚାଲ, ଆଉ କାଁ କାଣା ଯୋଗେଇଛୁଁ ଯେ ଦେଖେଇଦେବି। ହେଟା ଆମର୍ କୁଆଁ ଏ। କୁଆଁନୁ ଲାଗିକଲା ଇଟା ଲାଲ୍ ଆଲୁ ଯୁଗେଇଛୁଁ। ଆଉ ଇଟା ପିଆଜ୍ ଫଲା ପକେଇଥିଲୁଁ, ଦେଖ। ସେଟା ଧନିଆ ଟିକେ ଅଛେ। ଆଉ ଇନେ ଅଧା ଆଲୁ ଦେଇଛୁଁ। ଆଉ ଇଟା ମେଥି ଶାଗ୍ ଏ। ଆଉ ସେ ଫାଲେ ଦେଖ, ଭାଜି ଶାଗ୍ ଦେଇଛୁଁ ଯେ ଭାଜି ଶାଗ୍ ନିହା ଆଁକରେ। ଥଣ୍ଡାରେ ନି ଆଁକରି ପାରବାର୍, ଟିକେ ଲେଟ୍‌ରେ ଆଁକରବା। ଆଉ ହେଟା ପିଆଜ୍ ଯୁଗେଇଛୁଁ। ଟିକେ ଟିକେ କରିକଲା ପିଆଜ୍ ଯୁଗଉଛୁଁ। ଆଉ ଇଟା ପାତଲଘଣ୍ଟା ଏ। ଇଟା ପିଆଜ୍ ଦେଖି ପାରୁଥିବ, ଯୋଗେଇଛୁଁ। 5-6 ଦିନ ହଉଛେ। ଇଟା ଟିକେ ଫେର୍ ଆଲୁ ଏ। ଇନେ ଫେର୍ ଇଟା କୁଡ଼ା କୁଡ଼ି କରିଛୁଁ, ଇନେ ପିଆଜ୍ ଦମୁ। ଇଟା ଟିକେ ପଛେ ପାତଲଘଣ୍ଟା ଯୁଗେଇଥିଲୁଁ, ଦେଖ କେତେ ବଢ଼ିଆଁ ହେଇଛେ। ଆଉ ଇ ସାଇଡ୍ ଦି ଟିକେ ଫେର୍ ଗାର୍ ବନେଇଛୁଁ, ଇଆଡ଼େ ଫେର୍ ଟିକେ ପାତଲ୍ ଦେମୁ। ଗୁଟେ ଗୁଟେ ଫେଜ୍ କରିକଲା ଦଉଛୁଁ। ଇଟା ଟିକେ ଲେଖା ଫୁଲ୍ ମାନେ ଆଏଲାନ। ଆଉ ସେ ଆଗ୍ ଦି ଅଛେ, ଲାଉ ଟିକେ ଦେଇଛୁଁ। ଆଉ ହେଦି ଗୁଟେ ସାଇଡ୍‌ରେ କାକେଟ୍ ଟିକେ ଅଛେ, ଆଉ ଗୁଟେ ସାଇଡ୍‌ରେ ଟିକେ ତରବୁଜ୍ ଟିକେ ଅଛେ। ଇଟା ଦେଖ, ଲାଉ ମାନେ ଫେର୍ ଫୁଲ୍ କଷି ଆଏଲାନ। ଇଟା ଦେଖ। ଇଟା ତରବୁଜ୍ ଟିକେ ଦେଇଛୁଁ। ଟିକେ ମେତାର୍, ବେଶୀ ନି ଦେଇ। ଆଉ ଇଟା କାକେର୍ ଟିକେ, କାକେର୍ ବି ଫୁଲ୍ କଷି ଆଏଲାନ। ଇଟା ଦେଖି ପାରୁଥିବ। ଫିଲହାଲ୍ ହେତ୍କି ଦେଇଛୁଁ ବାଏର୍‌ରେ। ଭିଡିଓଟା କେନ୍ତା ଲାଗଲା, କମେଣ୍ଟ କରିକଲା କହେବ। ଯଦି ଭିଡିଓ ପହେଲା ଦେଖୁଛ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଠିକ୍ ଅଛେ, ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡିଓରେ।